ହ୍ୟାଲୋ ଗାଇଜ୍, ଗୁଡ୍ ଇଭିନିଂ। ଆମର୍ ଗାଁ ଥି ତାମାନେ ଗୁଟେ ଯାତ୍ରା ହେସି, ଯେନ୍ ଯାତ୍ରା କେ ଆମେ ତାମାନେ କଲାସି ଯାତ୍ରା କହୁଛୁଁ। ଆର୍ ଯେନ୍ କଲାସି ଯାତ୍ରା ହେସି, 2 ଦିନ ଲାଗି ହେସି। ପହଲା ଦିନେ ତାମାନେ ସେ କଲାସି ଦେବତାଟା ତାମାନେ ବାହାରବା, ଆଉ ସେ କଲାସି ଦେବତାଟା ସେ ଗୁଡ଼ିନୁ ବାହାରବା, ବାହାରି କରି ଧୀରେ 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 ତାମାନେ ଯିବା କେନି କେ ମନ୍ଦିର୍ କେ। ସେନୁ ଭଗବାନ୍ ନୁ ତାମାନେ ବରଫଲ ମାଗବା, ଦର୍ଶନ କରବା। ତାର୍ ବାଦ୍ ତାମାନେ ଆକ୍ଚୁଆଲ କାଲି ତାମାନେ ଦେବତାଟା ନାଚବାରଟା ଦେଖବାକେ ପାଏମା। ଆର୍ ଆଜି ତାମାନେ ସମସ୍ତଙ୍କ ଘର ବାଟୁ ଇ ଟାଇପର ତାମାନେ ଦେଖବାକେ ପାଉଥିବ। ଦେଖ, ଇଟା ଯେନ୍ ଅଛେ, ଏବେ ଏଇ ଜାଗାରେ ତାମାନେ ପୂଜା ପାଠ ଲାଗି ପ୍ରତ୍ୟେକ ଘରେ ଘର ମୁହେଁ ତାମାନେ ଇଟା ଦେଖବାକେ ପାଏମା। ଇଟା ତାମାନେ ପୂଜା ପାଠ ହେବାର୍ ଲାଗି ସେନ ରଖା ହେଇଛେ। ଦେଖି ପାରୁଥିବ କେନ୍ତା କରୁଛନ୍ ଯେ। ଏ ଦେଖ, ଏ ଦେଖ, ଦେଖି ପାରୁଥିବ, ଏ ତାମାନେ ପୁରା ତାମାନେ ଝୁଟି କାଟି ସାରିଲେନ ରଙ୍ଗୋଲି। ଏନ୍ତା ଯାର୍ ଘର ବାଟକେ ବି ତମେମାନେ ଯିବ, ତମେ ଦେଖ, ମାନେ ତାମାନେ ଖାଲି ଖର୍ସି ଖୁର୍ସା ଥି ଲିପିକି ରଖିଛନ୍, ଇଏ ବି ଲିପିକି ରଖିଛନ୍। ଇଆଡ଼େ ତାମାନେ ଦୁକାନ ମାନେ ଛୋଟ ଛୋଟଟା ଲାଗଲାନ। ଇ ହିସାବେ ତାମାନେ ପୁରା ବହୁତ ସଜାବଟ ହେଇଛେ, ଦେଖି ପାରୁଥିବ କେନ୍ତା ଅଛେ ଯେ। ଦେବତା, ଦେବତା ଦେଖମା ଏବେକା ଦେବତା। ଭାଇମାନେ, ଦେବତା ତାମାନେ ମୋର୍ ଜାନବାର୍ ହିସାବେ କେଭେ ତାମାନେ ଗାଧି ନି ଯିଥେ ବନ୍ଧକେ। ଇଟା ତାମାନେ ଇ ବର୍ଷ ତାମାନେ ଫାର୍ଷ୍ଟ ମୋର୍ ଜାନବାର୍ ହିସାବେ ଗାଧି ଯାଉଛେ, ଯେନ୍ତା କି ଯିମା ଏବେ ଦେଖମା କେନ୍ତା ହିସାବେ ଦେବତା ଗାଧୁଛେ ଯେ। ଠିକ୍ ଅଛେ, ଚାଲ ପିଲେ। ଦେଖ, ଦେବତା ଯାଇ ସାରଲାନ ଅନ୍ଧାରେ ଅନ୍ଧାରେ। ଚାଲ, ଦେବତାକେ ପଛାଡ଼େ ଦୌଡ଼ିମା, ଦେବତାର ପଛେ ପଛେ। ଓଇ। ଗାଇଜ୍, ଦେଖିପାରୁଥିବ, ଏବେ ଆମର୍ ଯେନ୍ କଲାସି ଦେବତା ଯେନ୍, ସେ ଏବେ ଆମର୍ ଦେଉଲ୍ ବନ୍ଧରେ ତାମାନେ ଗାଧବାରଟା, ଏବେ ଗାଧଲା ପରେ ସେ ତାମାନେ ବନ୍ଧକେ ଯିବେ ଏବେ। ଆରୁ ବନ୍ଧେ ତାମାନେ, ସରି, ଭୁଲ୍ କହେଲି, ବନ୍ଧେ ଏବେ ଗାଧି ସାରଲେ ଦେଉଲ୍ ବନ୍ଧେ, ଏବେ ତାମାନେ ଆମର୍ ଯେନ୍ ଶିବ ମନ୍ଦିର୍ ଅଛେ, ଶିବ ମନ୍ଦିର୍କେ ଯିବେ। ଆଉ ଭଗବାନ୍କେ ତାମାନେ ବରଫଲ୍ ମାଗସନ୍, ଯେନ୍ଟା କି ଗାଁର୍ ମଙ୍ଗଲ୍ କେନ୍ତା କରି ହେବା, ସେ ଉପରେ ତାମାନେ ବର୍ ମାଗସନ୍। ଆଉ ଇଥର ତିନିଟା ଦେବତା ଆଇଛେ, କଲାସି ଦେବତା। ଆଉ ତାମାନେ ମନ୍ଦିରେ ଭଗବାନ୍କେ ତାମାନେ ବର୍ ମାଗବେ, ସେ ଜିନିଷ୍ ଏବେ ଦେଖମା। ଠିକ୍ ଅଛେ, ଚାଲ ପିଲେ ଶିବ ମନ୍ଦିର୍କେ। ଏବେ ଶିବ ମନ୍ଦିରକେ ପହଞ୍ଚି ଗଲା। ଏବେ ଦେଖମା କେନ୍ତା ହିସାବେ ତାମାନେ ବର ମାଗବେ ଯେ ଭିତରକେ ଯିମା। ଠିକ୍ ଅଛେ, ଚାଲ। ଚପଲ ଖୁଲମା ବୋ। ଇଟା ହଉଛେ ଆମର୍ ଗାଁର ଶିବ ମନ୍ଦିର। ଏବେ ଆମର୍ କଲାସି ଦେବତା ତାମାନେ ଇନକେ ଆସିକରି ତାମାନେ ବର ମାଗବେ, ଯେନ୍ଟା କି ଦେଖିପାରୁଥିବ। ଗାଇଜ୍, ଏବେ ଆମେ ଇନର୍ ଯେନ୍ ପୂଜାରୀ ଦା ଅଛନ୍, ପୂଜାରୀ ଦାକେ ପଚରାମା, ଯେନ୍ଟା କି ତାମାନେ ଇ କଲାସି ବାବଦରେ। ତ ଯୋଉ ପୂଜାରୀ ଦାକେ ପଚରାମା। ପହଲା ଦାଦା, ହଁ। ଜୁହାର ଦାଦା, ଜୁହାର। ଜୁହାର, ଜୁହାର, ଜୁହାର। ଦାଦା, ତମର୍ ନାଁ କାଣା? ମୋର୍ ନାଁ ନୀଳାଦ୍ରି ଶେଖର ଥନାପତି, ମୁଁ ଶିବ ପୂଜକ। ହଁ। ଗାଁଟା? ଗାଁଟା ହରଭଙ୍ଗା। ହଁ। ବେଲେ ଦା, ମାନେ କହେବାର୍ ମାନେ ଇଟା କି ଯେନ୍ କଲାସି ଦେବତା ଯେନ୍ ଅଛେ, ହଁ। ଆର୍ ଇ କଲାସି ଯାତ୍ରାଟା, ହଁ। କେବେନୁ ହଉଛେ ଆର୍ କାଏଁଥିର୍ ଲାଗି ହଉଛେ, ତାର୍ ଉପରେ କିଛି ତାମାନେ ଆମକୁ ଟିକେ ବତ ଯେ ଆମେ ଟିକେ ଜାନମୁ ଇତାର୍ ବାବଦେ। ଆଜକୁ ହାରାହାରି 300-400 ବର୍ଷ ହେଲାନ ଆମର୍ ଇ କଲାସି ଯାତ୍ରା ହେଲାନ। ଦା। ଆଉ ଆମେ ଆମର୍ ଗାଁର୍ ମଙ୍ଗଳ ପାଇଁ, ସଂସାର ମଙ୍ଗଳ ପାଇଁ, ଦା। ଆଉ ଆମର୍ ଏ ମହାମାରୀରୁ ବି ରକ୍ଷା କରବାର୍ ଲାଗି ଆମେ ଏ ଶୁଭ କଲାସି ମାନେ ପୂଜା କରୁଛୁଁ। ହଁ ଦା। ଆରୁ ବହୁତ ଦୂର ଦୂରାନ୍ତର ବି ଆସୁଛନ୍ ଏଠି, ମାନେ ଆମର୍ ପୁଅ ଝିଅ ପାଇଁ, ଯାହାକି ପୁଅ ନାଇଁ ହେବାର୍, ଝିଅ ନାଇଁ ହେବାର୍, ସେମାନେ ତାଙ୍କର୍ ପୁଅ ଝିଅ ବି ଇନୁ ନେଇକିରି ଯାଇଛନ୍। ବର୍ତ୍ତମାନ ବି ମୁଇଁ ଇ ଶୁଭ କଲାସି ଠାନୁ ବି ମୁଇଁ ପୁଅ ପାଇଛେଁ। ଆଉ ଆଜିକେ ବହୁତ ଦୂର ବି ଆସୁଛନ୍ ଇ ପୁଅ ଝିଅ ପାଇଁ। ଦା, ଆଉ ଯେନ୍ ଇଟା ମହାମାରୀଟା ବି ମାନେ ରକ୍ଷା ବି କରିଛନ୍ ତା ମାନେ। ହଁ, ଆମର୍ ମହାମାରୀ ବି ଆମର୍ ରକ୍ଷା ବି କରିଛନ୍ କଲାସି ଦେବତା। ସେଥିର୍ ଲାଗି ତାମାନେ ପ୍ରତିବର୍ଷ ତାମାନେ ଦେବତାକେ ଆମେ ଆନିକରି ପୂଜା ପ୍ରତିବର୍ଷ ଆମେ ଦଶମୀ ଦିନ ଆମର୍ ଆରମ୍ଭ ହେସି। ହଁ ଦା। ଆଉ ଦଶମୀ, ଏକାଦଶୀ ଆଉ ଦ୍ୱାଦଶୀ 3 ଦିନ ଆମର୍ ଇଟା ମାନେ ଶୁଭ କଲାସିଟା ଯାତ୍ରା ଆମର୍ ଉତ୍ସବ ପାଳନ କରସୁଁ। ଆଚ୍ଛା ଦାଦା, ଇ ଯେନ୍ ଆମର୍ ଦେବତା, କଲାସି ଦେବତାଟା ଯେନ୍ ଆମର୍ ଶିବ ଭଗବାନ ନିକେ ଆସିଛନ୍, ତ କେନ୍ଥିର୍ ଲାଗି ତାମାନେ ଆସିଛନ୍ ମନ୍ଦିର୍କେ? ଶିବ ମନ୍ଦିର୍କେ ଆସବାର୍ କାରଣ ହେଲା କି ଏଠି ଆମର୍ ଯେନ୍ତା କି ମାନେ ବରଫଲ୍ ମାଗବାର୍ ଲାଗି ଆସିଛନ୍। ଆଜି ହାରାହୁରି ଆମର୍ ଇ ମାନେ ବନ୍ଦରେ ବି ଆମେ ନାଇଁ ଜାନି କି ବୁଡ଼୍ ମାରବାର୍ ଲାଗି ମାନେ ବୁଡ଼ ଯେନ୍ତା ଦେଇଛନ୍, ହାରାହୁରି 100 ବର୍ଷ ଆଗରୁ ବୁଡ଼ ଦଉଥିଲେ। ଆଜି ପହଲା ଆମର୍ ଦୋଲ୍ ବନ୍ଦରେ ମାନେ ଦେବତା ମାନେ ବୁଡ଼ ଦେଇଛନ୍ ଆଜି। 100 ବରଷ ପରେ ତାମାନେ ବୁଡ଼ ଦେଇଛନ୍। ବୁଡ଼ ଦେଇଥିଲେ। ଆଜି ବର୍ତ୍ତମାନ ସେ ଦେବତା ମାନେ ଆଜି ଆମର୍ ଏ ବନ୍ଦରେ ବୁଡ଼ ଦେଇଛନ୍। ହଁ। ଏଟା ତାମାନେ ମନ୍ଦିରରୁ ବର୍ ମାଗିକରି ଆସଲା। ଏବେ ଗାଁର ଯେତେ ବି ଘର୍ ଅଛେ, ସମସ୍ତଙ୍କର ଘରର ଲୋକ୍ ଦେବତାକେ ତାମାନେ ପୂଜା କରବେ। ଆର୍ ଇ ଯେନ୍ ଦେବତାକେ ପୂଜା କରବେ, ହେ ଜିନିଷଟା ଆମେ ଗୁଟେ ଗୁଟେ କରି ଦେଖମା। ଚାଲ ପିଲେ, ପହଲା ଇନୁ ଷ୍ଟାର୍ଟ ହଉଛେ। ଏଟା ତଲେ ଦେଇଦିଅ। ହେଥିର୍ ଲାଗି ଆଇଛନ୍। ଆଜ୍ ଦେବତା ଘରକେ ଢୁକଲା, ଏବେ ଆମେ ବି ଘରକେ ଯିମା। ଇଟା ହଉଛେ ଫାର୍ଷ୍ଟ ଡେ। ଯଦି ଭିଡିଓଟା ଭଲ୍ ଲାଗଲା, ଲାଇକ୍ କର, ସେୟାର କର, କମେଣ୍ଟ କର। ଆଉ ଆମର୍ ଗାଁର୍ ଯେନ୍ ଦେବତା ଅଛେ, ଇଟା ଦେଖି ପାରୁଥିବ କେତେ ଭଲ୍ ଥିଲା ଯେ। ଠିକ୍ ଅଛେ, ବାଏ ବାଏ। ପାର୍ଟ ଡେ 2ଟା ଅଲଗା ଗୁଟେ ଭିଡିଓରେ ଆଇବା। ଠିକ୍ ଅଛେ, ଗୁଡ୍ ନାଇଟ୍।